ହ୍ୟାଲୋ, ହାଇ, ଗୁଡ୍ ମର୍ଣ୍ଣିଂ। ଆଜିକା ତାରିଖ ହେଉଛେ 26 ତାରିଖ, ତ ବହୁତ ସ୍ପେଶାଲ ଡେଟିଏ, ମେମୋରେବଲ ଡେଟିଏ। ଆଜିକା ମୋର୍ ବେଷ୍ଟ କ୍ୟୁଟି, ସୁନ୍ଦରୀ, ଚୁଲବୁଲି ଲକ୍ଷ୍ମୀ, ତାର୍ ଆଜି ଏନିଭର୍ସରୀ ଏ। ତ ତାହାକେ ୱିଶ୍ କରିଦେମା, ହ୍ୟାପି ଏନିଭର୍ସରୀ ଦାଦା ଏଣ୍ଡ ଲକ୍ଷ୍ମୀ। ଆପଣମାନେ ବି ତାହାକେ ୱିଶ୍ କରିଦେବେ, କମେଣ୍ଟ ବକ୍ସରେ କମେଣ୍ଟ କରି କରି ତାହାକେ ୱିଶ୍ ଜଣେଇଦେବେ। ଆଉ ମୁଇଁ ବି ଭଗବାନଙ୍କୁ ପ୍ରାର୍ଥନା କରସିଁ କି ଦୁଇ ଜଣଙ୍କର ଜୀବନଟା ବହୁତ ହସ ଖୁସି ଥି, ମଜା ମଜଲିସ୍ ଥି ଭଲସେ କଟୁ। ଆପଣମାନେ ବି ତାହାକେ ଟିକେ ଆଶୀର୍ବାଦ କରବେ, ଦୁଇ ଜଣର ଜୀବନଟା ବହୁତ ଭଲସେ କଟୁ। ଆଉ ସେ ମୋର୍ ପହଲା ସବସ୍କ୍ରାଇବର ଏ। ତ ଆମେ ହାଇସ୍କୁଲରୁ ଏକାସାରି ପଢ଼ୁଥିଲୁ, ତ ସେ ମୋର୍ ବହୁତ ଭଲ୍ ସାଙ୍ଗଟିଏ ଆଉ ମୋର୍ ପହଲା ସବସ୍କ୍ରାଇବର ବି। ତ ଯେନ୍ ଦିନ ବି ମୁଇଁ ଦିନେ ବି ଯଦି ଭିଡ଼ିଓ ଅପଲୋଡ଼ ନାଇଁ କରମି, ତ ସେ ମତେ ସାଙ୍ଗେ ସାଙ୍ଗେ ମେସେଜ୍ କରିଥିବା ନ, ତୁଇ ଆଜି କେନ୍ତା ଭିଡ଼ିଓ ଅପଲୋଡ଼ ନାଇଁ କଲୁ କହିକରି। ତ ସେ ମୋର୍ ବହୁତ ଭଲ୍ ସାଙ୍ଗଟିଏ। ତ ତାର୍ ମ୍ୟାରେଜ୍ର କେତେଟା ଫଟୋ ମୋର୍ ପାଖେ ଅଛେ ମେମୋରି ହିସାବରେ। ତ ତାର୍ ଲାଗି ମୁଇଁ ଗୁଟେ ସର୍ଟ ଭିଡ଼ିଓଟେ ବନେଇଛେଁ, ତାହାକେ ସରପ୍ରାଇଜ୍। ତ ଚାଲୁ ଭିଡ଼ିଓକେ ଦେଖମା, ଆଉ ମୋର୍ ସରପ୍ରାଇଜଟା କେନ୍ତା ଲାଗଲା ତାହାକେ ଯେ ସେ ବି ଭିଡ଼ିଓ ଦେଖି ସାରିଲା ପରେ ମତେ କମେଣ୍ଟ କରବା। खुशियों के पल छिन में गूंजे शहनाई, हम देते बधाई। बड़ी खूबसूरत ये जोड़ी है प्यारी, मुबारक हो तुमको ये शादी तुम्हारी। हो हम देते बधाई। घोड़ी सजी, डोली सजी, सजी बारात है। दो दिल है आज मिल रहे, जन्मों का साथ है। तुम साथ रहो हरदम, आए ना कोई गम, प्रसन्नित हो जीवन इन्हीं भावों के संग। हम देते बधाई, बधाई। ଏବେକା ମୁଇଁ ରନ୍ଧାବଢ଼ା ଆରମ୍ଭ କରମି। ତ ଏଇଟା ଆଲୁକେ କାଟି ଦେଇଛେଁ ଲମ୍ବା ଲମ୍ବା, ମୁଟା ମୁଟା, ଛୋଟ ଛୋଟ କରି କରି। ଆଉ ଏଇଟା କୋବିକେ, ଏଇଟାକେ ଇହାଦେ ଭଜା କରମି। ତ ଗୁଟେ ସାଇଡ଼୍ରେ ପ୍ରେସର କୁକର୍ରେ ଦାଏଲ୍ ବସେଇ ଦେଇଛେଁ। ତ ଆଜିକା ବେଶୀ କିଛି ନି, ଭାତ୍, ଦାଏଲ୍, ଭଜା ହେତ୍କି ନ। ତ ଏଇଟା ପିଆଜ୍ ଗୁଟେ ଦେମି, ବେଶୀ ବଡ଼ଟା ନାଇଁ ସେ କି ବେଶୀ ଛୋଟଟା ବି ନାଇଁ, ମିଡ଼ିୟମ୍ ସାଇଜ୍ର ପିଆଜ୍ ଗୁଟେ ଦେଇକରି ଭାଜି ଦେମି ସିମ୍ପଲ୍ ହିସାବରେ, ପୁରା ସିମ୍ପଲ୍ ହିସାବରେ। ଏଇଟା କଢ଼େଇ ବସେଇଦେଲି, ତେଲ୍ ଦେଇଦେମି, ସୋରଷ ଦେଇ ଦେଇଛେଁ। ତାପରେ ସୋରଷ ଟିକେ ଫୁଟି ଯିବାକି ଦେନ୍ କୋବିକେ ଆଉ ଆଲୁକେ କାଟିଥିଲି, ହେଇଟାକେ ଦେଇଦେମି। ମାନେ ଆଜି ଏକଲା ମୋର୍ ଖାଇବାର୍ ଅଛେ, ବୋଇଲେ ହେଥିର୍ ଲାଗି ବେଶୀ କିଛି କରବାର୍ ଲାଗି ଇଚ୍ଛା ନାଇଁ ଲାଗ୍ବାର୍। ଭାତ୍, ଦାଏଲ୍ ଆଉ କୋବି ଥି ମୁଇଁ ଖାଇଦେମି ନ। ତ ପିଆଜ୍କେ ଦେଇଦେଲି, ଆଉ ପିଆଜ୍କେ ଟିକେ ଜଷ୍ଟ ଭାଜ୍ମି 2-3 ସେକେଣ୍ଡ ବାଗି। ମାନେ ଏଇଟାକେ ଇହାଦେ ଲାଲ୍ ଜର୍ ଜର୍ କରି କରି ନାଇଁ ଭାଜେ, ବୋଇଲେ କୋବି ସାଙ୍ଗେ ଫିର୍ ଭାଜି ହେଇଯିବା। ତ ପିଆଜ୍କେ ଟିକେ ଭାଜି ସାରିଲା ପରେ କୋବି ଆଉ ଆଲୁକେ ଦେଇନେମି, ଆଉ ସେଟାକେ ଟିକେ ବାଗିର୍ ଭାଜ୍ମି। ଆଜି ଯେକି ଘରେ ନାଇଁ ଖାନ୍, ତ ମୋର୍ ଲାଗି ଏକଲା ରାନ୍ଧୁଛେଁ ମୁଇଁ। ତ ବେଶୀ କିଛି କରବାର୍ ଲାଗି ଇଚ୍ଛା ନାଇଁ ଲାଗେ, ଏକଲା ଥିଲେ ହେନ୍ତି କାମ୍ ବନି ଯାଏସି ନ, ଗୁଟେ ତୁନ୍ ଦୁଇଟା ତୁନ୍ରେ ବି। ନାହେଲେ ସେ ଥିଲେ ଫେର୍ ଆଉ ଗୁଟେ କାଣା କାଣା କରା ଲାଗିଥିତା। ତ ଏଇଟା ଆଲୁକେ ଆଉ କୋବିକେ ଦେଇଦେଲି, ଟିକେ ଘାଣ୍ଟି ନେମା। ଆଉ ତାର୍ ଉପରେ ଇହାଦେ ଏଥି ଟିକେ ନୁନ୍ ଦେଇଦେମି, ମାନେ ଜଲ୍ଦି ଟିକେ ସିଝବା କହିକରି। ଆଉ ଗ୍ୟାସ୍କେ ସ୍ଲିମ୍ କରିଦେମି। ତ ନୁନ୍ ଦେଇଦେଲି, ଆଉ ଇହାଦେ ଏଥି ଶୁଖା ପାଉଡର କାଣା କାଣା ଦୁଇ ତିନିଟା ଦେଇଦେମା ନ। ଦୁଇ ତିନିଟା ବେଲେ କାଣା, ହଲ୍ଦି ଟିକେ, ମିର୍ଚା ଗୁଣ୍ଡ ଟିକେ, ମାନେ କଞ୍ଚା ମିର୍ଚା ଦେବାର୍ ଲାଗି ମୁଇଁ ଭୁଲି ଗଲି ନ, ନାଇଁ ଦେଇନ। ବେଲେ ଏଇଟା ମିର୍ଚା ଗୁଣ୍ଡ ଟିକେ ଦେଇ ଦେଇଛେଁ, ନାହେଲେ ଖାଲି ହଲ୍ଦି ଟିକେ ଆଉ ଧନିଆ ପାଉଡର ଟିକେ ଦେଇକରି ବି ଭାଜି ଦେସି, ବହୁତ ବଢ଼ିଆ ଲାଗ୍ସି। ତ ଏଇଟା ବିନା ଘାଣ୍ଟି କରି କିନି, ଯେନ୍ ଶୁଖା ପାଉଡର ଦେଲି, ବିନା ଘାଣ୍ଟି କରି ଖାପନିକେ ଖାପିଦେଲି। ଆଉ 5 ମିନିଟ୍ ପରେ ଦେଖୁନ୍, ଯେତେବେଲେ ଖାପନିକେ ଅଡ଼ାଲି, କେତେ ଭଲ୍ ସେ ସିଝି ଯାଇଥିସି। ଆଉ ସେ ମସଲା ମାନେ ବି କେତେ ଭଲ୍ ସେ ଲାଗ୍ସି। ପୁରା ଗ୍ୟାସ୍କେ ସ୍ଲିମ୍ କରି ନେଇଥିସି ବେଲେ ଜଲ୍ଦି ଜଲ୍ଦି ହେଇଯାଏସି ବାଗିର୍ ଲାଗ୍ସି। ଯଦି ଗ୍ୟାସ୍କେ ବେଶୀ ତେଜି ନ ଲାଗେନି, ସେ ତଲ୍ ଆଡ଼େ ଲାଗିକରି ପୁଡ଼ି ପୁଡ଼ି ଗଲା ବାଗିର୍ ହେସି ବେଲେ ଭଲ୍ ନାଇଁ ଲାଗେ। ହେଥିର୍ ଲାଗି ଗ୍ୟାସ୍କେ ସ୍ଲିମ୍ କରିଦେଲେ ବହୁତ ଜଲ୍ଦି ହେସି। ତ ଏଇଟା ହେଇଗଲା ନ, ଫିର୍ ବି ଆଉ ଟିକେ ବାଗିର୍ ଖାପିଦେମା ଖାପନିକେ 2-3 ମିନିଟ୍ ବାଗିର୍। ତାପରେ ବନିଗଲା ମୋର୍ ଆଲୁ କୋବି ଭଜା। ଭଲ୍ ଲାଗ୍ସି ଫୁଲକୋବିକେ ଭାଜ୍ଲେ, ତରକାରୀ କରବାର୍ ଅପେକ୍ଷା କୋବିକେ ଭାଜ୍ଲେ ମତେ ବେଶୀ ଭଲ୍ ଲାଗ୍ସି। ତରକାରୀ ଟିକେ ମତେ ହେତେ ଇଚ୍ଛା ନାଇଁ ଲାଗେ, ବାକି ଖାଏସି, ହେଲେ ଭଜା ଟିକେ ମତେ ବେଶୀ ଭଲ୍ ଲାଗ୍ସି। କେନ୍ସି ବି ଭଜା ମୋର୍ ଫେଭରାଇଟ୍ ଏ, ମାନେ ତରକାରୀ ଆଉ ଭଜା ଅପେକ୍ଷା କିନି ମୁଇଁ ଭଜା ବେଶୀ ଖାଏସି, ମତେ ତରକାରୀ ଟିକେ ପସନ୍ଦ ନାଇଁ ଲାଗେ ହେତ୍କି। ମାନେ ଖାଏସି, ଏନ୍ତା ନୁହେଁସି କି ନାଇଁ ଖାଏ ବୋଲି, ଖାଏସି ଯେ ଫିର୍ ବି ଭଜା ଟିକେ ବେଶୀ ଭଲ୍ ଲାଗ୍ସି। ତ ଦେଖୁନ୍, ବନିଗଲା ମୋର୍ ଆଲୁ କୁବି ଭଜା। ଆଜିର ଭିଡିଓଟା କେନ୍ତା ଲାଗଲା, ପ୍ଲିଜ୍ ମତେ କମେଣ୍ଟ ବକ୍ସରେ କମେଣ୍ଟ କରି କରି ବତାବେ। ଯେନ୍ ମାନେ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ ନାଇଁ କରବାର୍ ତ ପ୍ଲିଜ୍ ସବସ୍କ୍ରାଇବ୍ କରିଦଉନ୍, ଲାଇକ୍ କରୁନ୍, ସବସ୍କ୍ରାଇବ୍ କରୁନ୍, ସେୟାର କରୁନ୍ ଫ୍ୟାମିଲି, ଫ୍ରେଣ୍ଡ, ରିଲେଟିଭ୍ ସମକିରର୍ ସାଙ୍ଗେ। ଆଉ ଭିଡିଓ ଭଲ୍ ଲାଗଲେ କମେଣ୍ଟ ବି କରବେ। ତ ରହୁଛେ, ଜୁହାର ସମସ୍ତଙ୍କୁ।